ଇ ସରପଞ୍ଚ ଟୁକେଲ୍ ସେନଲ୍ ଚେଣ୍ଟ ପେନ୍ ଆଇସି, ଦେଖସୁ କେଁ? ଏ ବା ବାସନ୍ତୀ କେତେ ଦିନ ପୁରା। ହଇ, ହଇ। ଭିଡ଼ିଓ ବନା। ଜୟ ମା ସମଲେଇ, ଜୟ କୋଶଲ, ମୁଇଁ ଆପଣଙ୍କର ସ୍ମିତ। ନୂଆଖାଇର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଓ ନୂଆଖାଇ ଜୁହାର। ନୂଆଖାଇ ଡ୍ରେସ୍ ପତର ସବୁ କିଣ, ବାକି ପଇସା ନି ସରା ହବାର। ନୂଆଖାଇ ଦିନେ ନୂଆଖାଇ କରି ନୂଆ ପିନ୍ଧବ ଡ୍ରେସ୍। ନୂଆଖାଇ ଦିନେ ନୂଆଖାଇ କରି ନୂଆ ପିନ୍ଧବ ଡ୍ରେସ୍। ନୂଆଖାଇ ଭେଟଘାଟ ହ, ଜୁହାର କର ସବକେ, ମାଇଣ୍ଡ ବି ରହିସି ଫ୍ରେଶ। ଆସ କାକା ଦଦା ବଡୁ, ପାଲମା ନୂଆଖାଇ। ଆସ କାକା ଦଦା ବଡୁ, ପାଲମା ନୂଆଖାଇ। ନୂଆ ଚେହେରାକେ ଟିକେ ଚଟକି କରି ଖେମୁ ବଲୁଥିଲୁ ଯେ, ଗରସ ନି ଦେବାର୍ ନା ଆମର୍ ଗାଇ। ତୁଇ ତ ମୋର୍ ସବୁ ସାଇରିକେ କରି ଦଉଛୁ ଅଧା। ତୁଇ ତ ମୋର୍ ସବୁ ସାଇରିକେ କରି ଦଉଛୁ ଅଧା। ତମେ ନେଇ ଜାନଲାର କେଁ, ନୂଆଖାଇ ଆରି ଆମର୍ ରିଲେସନ୍ କୃଷ୍ଣ ଆରୁ ରାଧା। ଲୈଲା ମଜନୁ ହେଲେ ନାଇଁ, ରାଧା କୃଷ୍ଣ ମା ତୁଇ ମୁଇଁ। ନୂଆ ଚେହେରା ସଙ୍ଗେ ଅର୍ସା ପିଠା, ନୂଆ କିରେ ପତର। ନୂଆ ଚେହେରା ସଙ୍ଗେ ଅର୍ସା ପିଠା, ନୂଆ କିରେ ପତର। ନୂଆଖାଇ ଭେଟଘାଟ ଫିଟି ଗଲେ କେଁ କରବ? ଆମେ ଭବାନୀପାଟଣା ଦେଖି ଯିମୁ ଛତର। କେତେ ସୁନ୍ଦର ଆମର୍ ନୂଆଖାଇ ଭେଟଘାଟ, ତୁଇ ଦେଖି ଯାଉଥା ନା ସେ ଛତର ଯାତ୍ରା। କେତେ ସୁନ୍ଦର ଆମର୍ ନୂଆଖାଇ ଭେଟଘାଟ, ତୁଇ ଦେଖି ଯାଉଥା ନା ସେ ଛତର ଯାତ୍ରା। ନୂଆଖାଇ ଭେଟଘାଟ ତ ଜାନି ନି ହୁଏ। ନୂଆଖାଇ ବାସି ସୁନା ଲାଗ୍ସି ଖାତରା। ଏଜକେଲ୍ ତ ରେ ଭାଇ ସବୁ ଘରକେ ମଜବୁତ କରୁଛେ କୋଣାର୍କ ସିମେଣ୍ଟ। ଏଜକେଲ୍ ତ ରେ ଭାଇ ସବୁ ଘରକେ ମଜବୁତ କରୁଛେ କୋଣାର୍କ ସିମେଣ୍ଟ। ଆମର୍ ଭିଡ଼ିଓ ବି ମଜବୁତ ରହବା, ତମେ ମାନେ ଦେଲେ ସିନା କମେଣ୍ଟ।